ଇ ସ୍କୁଲକେ ଦେଖିକରି ମତେ ଛୁଆବେଲର ଦିନଟା ସୁର୍ ପଡିଗଲା, କାଶ ସେ ଦିନଟା ଫେର୍ ଆଏତା। ତ ଜୁହାର ବେଲପାହାଡ଼। ଭାବୁଥିବେ ତାର ମୁଖମଣ୍ଡଳ ଦେଖିକରି କାହିଁ ଯାଉଛେ? ୱେଟ୍, ୱେଟ୍, କହୁଛେ। ତ ମୁଇଁ 70 ଟଙ୍କା ଡାଲାଟେ ଧରିକରି ପଲେଇ ଯାଇଛେ ସମଲେଇ ମନ୍ଦିର ବନବାହାଲର, କାଁଜେ ମହାଲୟା ଥିସି। ଭିତରକେ ଯାଇକରି ସବକର୍ନୁ ପହେଲା ମୁଇଁ ମାଙ୍କର ପାଖେ ଯାଏସିଁ ଦର୍ଶନ କରବାର୍ ଲାଗି, କାଁଜେ କେତେ ଦିନର ବାଦ ମତେ ଡୋରି ଲାଗିଛେ। ମା କେଡେ ସୁନ୍ଦର ଦିଖୁଛନ୍, ଧବଲ ମୁଖୀ ବେଶେ। ଆପଣ ମାନେ ବି ଦର୍ଶନ କରି ପକଉନ୍। କଥାରେ ଅଛେ, ଦଶରା ମାସର ଅମାବାସ୍ୟା ତିଥିରେ ମା ଧବଲ ମୁଖୀ ବେଶେ ସଜେଇ ହେସନ୍। ତାପରେ ମୁଇଁ ଇନ ସବକର ସାଙ୍ଗେ ଲଢି ଲୁଢା କରି ଦିଆ ଜଲାବାର୍ ଲାଗି ପଲେଇ ଗଲି, ଦିଆ ଜଲାଲି ଇନକା। ଦିଆ ଜାଲି ସାରିଲା ପରେ ମାଙ୍କୁ ମୋର୍ ଗୁହାରି ଜଣେଇକି ମୁଣ୍ଡିଆଟେ ମାରଲି। ମୁଣ୍ଡିଆ ମାରି ସାରିଲା ପରେ ଇନ ପାଦୁକା ପାଏନ୍ ବି ଆଉ ଭୋଗ ଦଉଥିଲେ। ଖାଇ ସାରିଲା ପରେ ଟିକେ ବସଲୁ, କାଁଜେ କି ଜଲଦି ଘରକେ ନି ଯାଅନ୍, ଟିକେ ବସନ୍ ମନ୍ଦିର ଆଇଲେ, ତାପରେ କଥାବାର୍ତ୍ତା ଲାଗିକରି ଘର ପଲାଲୁ। ଆଉ ଇନ ତ ମୁଇଁ ମୋର୍ ଅଜା ଶ୍ୱଶୁରକେ ଜୁଗଲି ନି ଆସଲେ ବେଲେ ମୋର୍ ସାଙ୍ଗ ମୁଇଁ ମିଶି ସ୍କୁଲ ରାସ୍ତା ଦେଇ ଘରକେ ପଲାଲୁ। ବହୁତ ମିସ୍ ଲାଗୁଥାଏ ସ୍କୁଲକେ ଦେଖିକରି, ବହୁତ ଚେଞ୍ଜେସ୍ ହେଇଯାଇଥାଏ, ଦେଖି ପାରୁଥିବେ। ସ୍କୁଲର ଭିଉଟା ଏନ୍ଜୟ କରି ସାରିକି ଆମେ ପଲାଲୁ ଘର। ଘରକେ ଆସିକି ଖାଇ ପିଇକି ଟିକେ ଗାନା ଶୁନଲୁ, ଗାନା ଶୁନିକି ଆମେ ଟିକେ ଶୁଇ ପଡଲୁ। ଶୁଇ ଉଠିକି ଦେଖଲି ଯେନ୍ ବତରେ ପାଏନ୍ ବର୍ଷୁଛେ, ଆଉ ମନ୍ଦିର କାଣା ଯିମି ଭାବଲି। ଆଉ ମୋର୍ ସାଙ୍ଗ ସାଙ୍ଗେ କହେଲି, ଏଖେନ୍ କାଣା ମନ୍ଦିର ଯିମା, ପାଏନ୍ ବର୍ଷାରେ ପୁରା ଭିଜି ଯିମା। ଆଉ ମୁଇଁ ପଲାଲି ଘରକେ, ଘରୁ ବି କଲ୍ ଆସୁଥାଏ, ମୋର୍ ସାଙ୍ଗ ସାଙ୍ଗେ ହାଏ ବାଏ କରି ପଲାଲି। ଦୁଃଖ ବହୁତ ଲାଗୁଥିଲା ସାଙ୍ଗମାନେ, ଲେକିନ୍ କାଁ କର୍ମା, ଘରକେ ତ ଯିବାର୍କେ ପଡବା ନା ମତେ। ତାପରେ ମୁଇଁ ପଲାଲି ଘର। ଭିଡିଓ ଭଲ ଲାଗଲେ ଲାଇକ୍, କମେଣ୍ଟ, ସେୟାର ଜରୁର କରବେ। Bye bye, take care.